Hello everyone, good morning. କେନ୍ତା ଅଛ ସମସ୍ତେ? ସମସ୍ତେ ଭଲ୍ ଥିବ। ଆଉ ଆଜ୍ ମୋର୍ ଗୁଟେ ସବସ୍କ୍ରାଇବର ଜ୍ୟୋତି ଧୁରୁଆ, ତାଙ୍କର୍ ଜନମଦିନ୍ ଏ। ଜନମଦିନ୍ର ବହୁତ ବହୁତ ଶୁଭେଚ୍ଛା ଜ୍ୟୋତି, ଆଉ ଭେରି ଭେରି ହ୍ୟାପି ବର୍ଥଡେ। ବହୁତ ଖୁସି ଥି ତୁମର୍ ହ୍ୟାପି ବର୍ଥଡେ ଆଜ୍ ମନାବ। ଜୁହାର, କେନ୍ତା ଅଛନ୍ ଆପଣମାନେ? ସମସ୍ତେ ଭଲ୍ ଥିବେ, ମୁଇଁ ବି ଭଲ୍ ଅଛେଁ। ଆଜ୍ ବୈଶାଖ ମାସର ଗୁରୁବାର, 30 ତାରିଖ। ଆଜ୍ ମୁଇଁ ବନଉଛେଁ ଖିରି, ଆଉ ଇଟା ଗୁଟେ ରିକ୍ୱେଷ୍ଟେଡ ଭିଡିଓ ଏ। ମଲକିତ ସିଂ, ତାଙ୍କର ୱାଇଫ ନା ଲଲନୀ, ସେ ମତେ କହିଥିଲେ କି ତାଙ୍କର ହଜବେଣ୍ଡର ଜନମଦିନ ଅଛି ଏଇ ମାସେ, ଆଉ ଖିରି ରେସିପିଟେ ସେୟାର କରବ କହିକିରି। ଆଉ ସେ ବହୁତ ସାରା ଡିଶ୍ ମାନେ ଟ୍ରାଏ କରସନ୍, କହେସନ୍ କି ମୁଇଁ ଇଟା ଟ୍ରାଏ କରିଥିଲି ଆଉ ସମସ୍ତେ ଖୁସି ହେଇଗଲେ କହିକିରି। ବେଲେ ଏନ୍ତା କମେଣ୍ଟ କଲେ ବହୁତ ଖୁସି ଲାଗ୍ସି। ମୋର କମେଣ୍ଟ ମାନକେ ପଢବେ ବେଲେ ତାଙ୍କର କମେଣ୍ଟ ମାନେ ପଢି ପାରବେ। ଆଉ ଆଜ୍ ମୁଇଁ ବନଉଛେଁ ଖିରି, ବେଲେ ଚାଲୁନ୍ ଦେଖମା କେନ୍ତା କେନ୍ତା ମୁଇଁ ବନଉଛେଁ ଖିରି। ଆଉ ଇଟା ମୁଇଁ ଅରୁଆ ଚାଉଲ ଦେଖ, ଇଟା 15-20 ମିନିଟ୍ ଲେଖେ ବତୁରେଇ ଦେଇଥିଲି। ଆଉ 15-20 ମିନିଟ୍ ବତୁରେଇ କରି କିନି ଏନ୍ତା ହାତେ ଟିକେ ଧରିଦେବ ବେଲେ କିନି ଇଟା ଭାଙ୍ଗି ଯିସି। ଟିକେ ବାଗି ରମଦି ଦେଲେ, କିନ୍ତୁ ଇଟା ବେଶୀ ନି ରମଦିବ, ଟିକେ ଟିକେ ଅଧା ଅଧା, କାଏଁଯେ ଟିକେ ଟିକେ ଖଣ ଖଣ ହେଇଯିବା। ବେଲେ ବଢିଆ ହେସି ଖିରିଟା। ଆଉ ଟିକେ ବତୁରେଇ ଦେଇଥିଲେ କିନି ଭଲ୍ ହେସି, ଭଲ୍ ସିଝସି। ଆଉ ଇଟାକେ ମୁଇଁ ଏଖେନ୍ ଗୁଟେ ଚାଲନି ଥି ଚାଲି, ମାନେ ଉଲଦି ଦଉଛେଁ, ରଖି ଦଉଛେଁ କହ। ଏନ୍ତା କଲେ କାଁ ହେବା କି ତାର୍ ପାଏନ୍ଟା ସବୁ ବାହାରି ଯିବା, ଆଉ ଚାଉଲଟା ଟିକେ ଶୁଖା ହେଇଯିବା। ଆଉ ମୁଇଁ ଏଖେନ୍ ଗ୍ୟାସ୍ ଅନ୍ କଲିନ, ଆଉ କଢ଼େଇ ଗୁଟେ ବସାବି। ମୁଇଁ କଢ଼େଇ ଥିକେ ବନଉଛେଁ, କଢ଼େଇଟା ଟିକେ ମୁଟା ଥିସି ଆଉ ଦିଶବା ଭଲ୍ କରି କହିକିରି। ନାହେଲେ କୁକର୍ ଥି କି କେନି ଥି ବି ବନାଲେ ହେବା, ଡେଚକି ଡୁଚକା କେନି ଥି ବି ବନାଲେ ହେବା। ଆଉ ମୁଇଁ ଏଖେନ୍ ଇଥିକେ କଢ଼େଇ ଗରମ ହେଇଗଲାନ, ବେଲେ ଟିକେ ବାଗିର୍ ଘି ଦଉଛେଁ। ଇ ଘି ଜାଗା ଥିକେ ବହୁତ ଲୋକ୍ ଘି ପସନ୍ଦ ନି କରନ୍ ବେଲେ କିନି, ତେଲ୍ ଦେଲେ ବି ହେବା, ଯେନ୍ ଆମେ ଖାଏସୁଁ ତେଲ୍। ବେଲେ ମୁଇଁ ଟିକେ ବାଗିର୍ ଇଥିକେ ଘି ଦେଇଛେଁ। ଆଉ ଘିଟା ତ ଏଖେନି ଗରମ ହେଇଯିସି। ଏଖେନ୍ ଇଥିକେ ଟିକେ ବାଗିର୍ ଚିନି ଦେବି। ଚିନି କିନି, ମାନେ ଟିକେ ବାଗିର୍ ଦେମା, ବେଶୀ ନି ଦଉଁ, ଟିକେ କଲର୍ ଆଏବା କହିକିରି। ବେଲେ ଚିନିକେ ଏନ୍ତା ତେଲ୍ ଥି ଦେଇକରି କିନି ଟିକେ ବାଗିର୍ ଘାଣ୍ଟି ଦେମା ହେଲେ, ଏଇ ଚିନିଟା ମେଲ୍ଟ ହେଇଯିବା ବେଲେ କିନି ଟିକେ ବାଗିର୍ ତାର୍ ଟିକେ କଲର୍ ଚେଞ୍ଜ ହେବା। କାଏଁଯେ କି ଲୋକ୍ କଲର୍ ଲାଗି କେଶର ଦେସନ୍, କିନ୍ତୁ କେଶର ତ ସବୁନେ ନି ମିଲେ, ଆଉ ମୋର୍ନେ ଭି ନିନ। ବେଲେ ଏନ୍ତା ଚିନିକେ ଟିକେ ବାଗିର୍ ତେଲ୍ ଥି ଦେଇଦେଲେ ମାନେ ତାର୍ ବଢିଆ କଲର୍ଟେ ଆଏସି। ଆଉ ଚିନିଟା ଟିକେ ମେଲ୍ଟ ହେଇ ଆଏଲାନ, ମେଲ୍ଟ ହେଇଯାଉ। ଆଉ ଚିନିଟା ମେଲ୍ଟ ହେଇଗଲେ, ମାନେ ମିଶିଗଲେ ତେଲ୍ ଥିକେ, ଇ ଯେନ୍ ଚାଉଲ୍ ଥିଲା, ହେ ଚାଉଲ୍କେ ଦେଇଦେମା। ଆଉ ଇଟା ମୁଇଁ କିନି ମୁଠା ବାଗିର୍ ଚାଉଲ୍ ନେଇଛେଁ, ଆଉ ଚାମୁଚ୍ ଥି ହେଲେ 2 ଚାମୁଚ୍ ହେବା, ଆଉ ମୁଠା ଥି ମୁଠେ ହେବା, ମାନେ 1 ଲିଟର୍ ଗୁରସ୍ ଲାଗି ହେତ୍କି ଚଉଲ୍ ନେଇଛେଁ। ଆଉ ଯେନ୍ସି ବି ଚଉଲ୍ ନିଅ, ମହକନ୍ ଚଉଲ୍ ନିଅ କି ବାସମତୀ ଚାଉଲ୍ ନିଅ କି କିଛି ବି ଚାଉଲ୍ ନିଅ। ଆଉ ଇଥିକେ ଏଖେନ୍ ମୁଇଁ ତେଜ୍ ପତର୍ ଖଣେ ଦେଇଦେଲିନ, ଗୁଟେ କି ଦୁଇ ଖଣ୍ କରିକିରି। ତେଜ୍ ପତର୍ ଟିକେ ଅଲଗା ଟେଷ୍ଟ ଆଏସି, ମାନେ ତାର୍ ଫ୍ଲେଭରଟା ଆଏବା ଏଥିକେ। ଆଉ ହେଟା ଯେନ୍ତା ବି ଚାଉଲ୍ ନିଅ, ଛୋଟ୍ ଛୋଟ୍ ଚାଉଲ୍ ଯେନ୍ ଗହମ ଫୁଲ୍ ଆମର୍ ଆଡ଼େ ମିଲସି, ଖାସ୍ କରିକିରି ମହକନ୍ ଚାଉଲ୍, ଗହମ ଫୁଲ୍ ଧାନର୍ ବହୁତ ବଢିଆ ସେଣ୍ଟ ଆଏସି ତାର୍। ହେ ଖିରି ଖୁରା ଥିକେ କିନି ହେନ୍ତା ଚାଉଲ୍ ଲଗାଲେ, ବନାଲେ ଖିରି ବହୁତ ବଢିଆ ଲାଗ୍ସି, ଆଉ ଗୁଟେ ଅଲଗା ମହକନ୍ଟେ ଥିସି। ଆଉ ଟିକେ ବାଗିର୍ ଭାଜ୍ମା ଚାଉଲ୍କେ, ଯେନ୍ତା ଟିକେ କଲର୍ ଚେଞ୍ଜ ହେଇଯିବା। ଦେଖ, ଟିକେ ଟିକେ ନାଟା ବେଶୀ ନି ଭାଜୁଁ, ନାହେଲେ ନି ସିଝେ ଭଲ୍ କରି, ହେଥିର୍ ଲାଗି ଟିକେ ବାଗିର୍ ଭାଜ୍ମା। ଆଉ ଏଥିକେ ମୁଇଁ ଗୁଟେ ଛୋଟ୍ ଗିଲାସେ, ଦେଖ, ଗିଲାସେ ପାଏନ୍ ଦେଇଦେଲି। ପାଏନ୍ ଟିକେ ଦେଇଦେଲେ କିନି ନି ପୁଡ଼େ, ଆଉ ଟିକେ ବାଗିର୍ ଠିକ୍ ଥିବା। ମାନେ ଠିକ୍ ଥିବା କହିଲେ କିନି ଟିକେ ପାଏନ୍ ଦେଇଦେମା ବେଲେ ସିଝବା, ନି ସିଝଉଁ ଏଟାକେ, ଏନ୍ତା ଟିକେ ଦେଇଦେମା, ଆଉ ଏଖେନ୍ ସାଙ୍ଗେ ସାଙ୍ଗେ ଗୁରସ୍ ଦେମା। ଟିକେ ଭାଜିଦେଲେ ଚାଉଲଟା ଭଲ୍ କରି ନି ବିଦରେ, ଟିକେ ଚାଉଲ ଚାଉଲ ଲେଖେ ଥିସି ବେଲେ ଭଲ୍ ଲାଗ୍ସି ଖିରି ଖୁରାଟା। ଦେଖବ, ଆଉ ପୁରା ମିଶି ଯାଇଥିଲେ ବି ଭଲ୍ ଲାଗ୍ସି, କିନ୍ତୁ ଏନ୍ତା ଟିକେ ଟିକେ ଜନା ପଡୁଥିଲେ ବେଶୀ ଭଲ୍ ଲାଗ୍ସି। ଆଉ ମୁଇଁ ଇଟା କେଜେ ଗୁରସ୍ ନେଇଛେଁ, 1 ଲିଟର ହେବା, ଅଧା ଅଧା କେଜି ପ୍ୟାକେଟ୍ ଏଇଟା, ଗୁଟେ ଗୁଟେ ପ୍ୟାକେଟଟା। ଆଉ ଏଟାକେ ମୁଇଁ ନି ବଲକେଇ, ମୁଇଁ ଇଥିକିନ ଡାଇରେକ୍ଟ ଦଉଛେଁ। ଆଉ ଏନ୍ତା ଅଧା ବଲକେଇକିରି ବି ଦେସନ୍, ମାନେ ଗୁରସ୍କେ ଆଘୁନୁ ବଲକେଇ ଦେଇଥିବେ, ଆଉ ଅଲଗା କିଛି ଥି ବଲକେଇ ଦେବ, ଆଉ ଚାଉଲକେ ଏନ୍ତା ଭାଜି ଭୁଜା କରି ଦେଲେ ବି ହେସି, ଯେ କେତେ ମୁଇଁ କରୁଥିବି କହେଲି। ଏନ୍ତା ଦେଲେ ବି କିଛି ନି ହେ, ଏନ୍ତା ଦେଲେ ବି ବହୁତ ବଢିଆ ବନସି। ଆଉ ଯେତ୍କି ଆଘୁନୁ ଭଜା ଭୁଜି କଲି ସିମ୍ ଥିଲା, ଏଖେନ୍ ଗ୍ୟାସ୍କେ ବଢ଼ଉଛେଁ। ଦେଖ, ଗୁରସ୍ ଦେଲି ବେଲେ, ଯେନ୍ ତେଲ୍ ତୁଲା ଦେଲା, ଚାଉଲ୍ ଚୁଲା ଦେଲା, ହେତ୍କି ବେଲେ ଗ୍ୟାସ୍ଟା ସିମ୍ ଥିଲା। ଆଉ ଏଖେନ୍ ମୁଇଁ ଗ୍ୟାସ୍କେ ଟିକେ ହାଇ କରିଦେଲିନ, ଆଉ ଇଟା କେଜେ ଗୁରସ୍ ଏ ଦୁଇ ପ୍ୟାକେଟ୍, ଦୁହି ପ୍ୟାକେଟ୍‌କେ ଦେଇ ଦଉଛେଁ। ଆର୍ ଟିକେ ବାଗିର୍ ପାଏନ୍ ବି ଦେଇଥିଲି ଆଘୁନୁ ଯେନ୍ ଚାଉଲ୍ ଥିକେ। ଆଉ ଏଖେନ୍ ବି ଟିକେ ପାଏନ୍ ଦେଲେ ବି ଚଲବା, କିନ୍ତୁ ମୁଇଁ ପାଏନ୍ ନି ଦିଏଁ। ଚାଉଲ୍‌ଟା ବତରିଛେ ବେଲେ ହେଇଯିବା। ଆଉ ଏନ୍ତା ଘାଣ୍ଟମା, ଆଉ ହାଇ କରିକିରି ଘାଣ୍ଟମା, ଯେନ୍ତା ଗୁରସ୍ ଥିକେ ଟିକେ ଗୁଟେ ବଲକନ୍‌ଟେ ପଲେଇ ଆଏବା ଭଲ୍ କରି। ହାଇ କରିଛେଁ ଦେଖ ଗ୍ୟାସ୍‌କେ, ଆଉ ଏନ୍ତା ଘାଣ୍ଟୁଥିମା ପୁରା ବଲକିବା ତକ୍। ଯେନ୍ତା ବଲକନେ ଭଲ୍ କରି ବଲକିବା, ତାର୍ ପରେ କମ୍ କର୍ମା ଗ୍ୟାସ୍‌କେ। ବେଲେ ଏନ୍ତା ଘାଣ୍ଟୁ ହିଁ ଥିବେ, ନି ଛାଡ଼ବେ ଇ ଟାଇମ୍‌ଟା। ଆଉ ଚାଉଲ୍ ତ ନି ବସେ, କିନ୍ତୁ ଫିର୍ ବି ଘାଣ୍ଟି ଦେଲେ କିନି ଚାଉଲ୍‌ଟା ବି ତଲ୍‌ଦି ନି ବସେ। ବେଲେ ଏନ୍ତା ଘାଣ୍ଟୁଥିମା, ଯେନ୍ତା ବଲକିନେ ବଲକିବା ଭଲ୍ କରି। ଆଉ ମତେ କିନି କୁକର୍ କୁକରା ଥି ନି ଦିଶେ ଭଲ୍ କରି ଲେଖେ ଲାଗ୍ସି ଇ କ୍ୟାମେରାଟା, ହେଥିର୍ ଲାଗି ମୁଇଁ କଢ଼େଇ ଥିକେ ବନଉଛେଁ। ଆଉ ଖିରି ଖୁରା ବନାଲେ କିନି ମୁଟା ଜିନିଷ୍ ଥି ବନାବ, ଟିକେ ଭଲ୍ ହେସି। କେନ୍ସି ବି ଜିନିଷ୍ ମୁଟା ଥିବା ଟିକେ ହେ ହିସାବର। ଆଉ ଏଖେନ୍ ବଲକି ଆଇଲାନ, ଗୁରସ୍‌ଟା ବଲକିଲା ବେଲେ ମୁଇଁ ଦେଖ କମ୍ କରିଦେଲି, ସିମ୍ ନୁ ଟିକେ ହାଇ କରିଛେଁ। ଆଉ ଏଟାକେ ଏନ୍ତା ଘାଣ୍ଟୁଥିମା, ଟିକେ ବେଲେ ଘାଣ୍ଟମା, ଆଉ ଏନ୍ତା ଯେନ୍ ଏନ୍ତା ଘାଣ୍ଟି ଘାଣ୍ଟିକିରି ଟିକେ ଛାଡ଼ିଦେମା। ମଝି ମଝି ଥି ଘାଣ୍ଟୁଥିବେ, ଦେଖ କେନ୍ତା ବଲକୁଛେ। ଆଉ ଇ ଯେନ୍ ତରା ତରା ଯେନ୍ ଗୁରସ୍ ମାନେ ଉଥି ଉଥିକିରି ଲଟକିସି କିନି, ଇ ଗୁରସ୍‌କେ ଛଣେଇ ଦଉଥିବେ, ନି ରଖବେ, ମାନେ ନି ଲଟକିକ୍ ଦେବେ। ଇଟା ହିଁ ମିଶବା ବେଲେ କିନି, ଗୁରସ୍ ଖିରିଟା ବେଶୀ ଭଲ୍ ଲାଗ୍‌ବା। ଯେନ୍ ଆଉ ଗୁଟେ ଯେନ୍ ନି ଆଏସି କେଁ ଡବା ବାଲା ମିଲ୍ଟ କି କାଣା କହେସନ୍ ଯେ, ମୋର୍ ମୁହୁଁ ଥି ନି ଆଏବାର୍, ସୋର୍ ଅଛେ କିନ୍ତୁ ଜିନିଷଟା, ହେଟା ନି ଦେଲେ ବି କିନି ବହୁତ ବଢ଼ିଆ ଟେଷ୍ଟ ଆଏବା। ଆପଣମାନେ ଜାନିଥିବେ ସବୁ ହେଟା କାଣା କହେସନ୍ ଯେ, ମତେ ସୋର୍ ହଉଛେ କିନ୍ତୁ ମୁହୁଁ ଥିକେ ନି ଆଏବାର୍। ବେଲେ ଇ ଗୁରସ୍‌କେ ଆମେ ଏନ୍ତା ବସେଇକିନି ଦଉନ୍ ଯେନ୍ ତରା ତରା ଲଟକୁଛେ। ଆଉ ହେଟା ହଉଥାଉ, ଇଆଡ଼େ ମୁଇଁ କିଛି କାଜୁ କୁଜା ନେଇଛେଁ, ବାଦାମ ବୁଦମି, ଆଉ ବେଶୀ ନି ନେଇ, ଯେନ୍ ହିସାବରେ ମୁଇଁ ବନଉଛେଁ ହେ ହିସାବରେ ନେଇଛେଁ ଟିକେ ଟିକେ। ଆଉ ଏଇଟାକେ ବି ଟିକେ ଏନ୍ତା ଖଣ୍ଡ କରି ପକାମା, ଗୁଣା ତ ନି କରୁଁ, ଦୁଇ ଦୁଇ ଖଣ୍ଡ ଯେନ୍ତା ହେବା, ଦୁଇ ତିନି ଖଣ୍ଡ ଲେଖା ହେବା ଛୋଟ ଛୋଟଟା। ଆପଣମାନେ ଚାହିଁଲେ ଟିକେ କାଟିକିରି ବି ଦେବେ, କାଟି କାଟିକିରି ଲମ୍ବା ଲମ୍ବା କାଟଲେ ବି ହେସି। ଯେ ମୁଇଁ ଟିକେ ଏଇଟା ଏନ୍ତା ବିଦରେଇ ଦଉଛେଁ, ମାନେ ଟିକେ ଟିକେ ଦରଦର କୁଟା କରୁଛେଁ, ଟିକେ ଟିକେ ଛୋଟ ଛୋଟ ଖଣ୍ଡ ହେବା କହିକିରି। ଆଉ ଇଟା ହେଇଗଲାନ। ଏତ୍କିରେ କରବି ମୁଇଁ, ବେଶୀ ଛୋଟ ଛୋଟ ନି କରେ, ଏତ୍କି ବଡ଼ ଛୋଟ ସବୁ ସାଇଜ୍ ଥିବା ହେ ହିସାବର। ଆଉ ଏଖେନ୍ କିନି ଏଥିକେ ଟିକେ ବାଗିର୍ ସେ ଇଲାଇଚି ଦେମା। ଆଉ ହମନେ ଇଲାଇଚି ଗୁଣା ନି ନ ବୋଲେ ମୁଇଁ ଇଟା ଗୁଟା ଇଲାଇଚିକେ ବାଟି ପକାବି ଏଥିକେ ଏନ୍ତା। ଆଉ ଗୁଣା ଇଲାଇଚି ଅଛେ ବେଲେ ହେଟା ଦେବେ, ଆଉ ନି ନ ବେଲେ ଏନ୍ତା ଇଲାଇଚିକେ ବି ଦରଦର କୁଟା କରିକିରି ଦେବେ ହେଲେ ବି ହେବା, ପୁରା ଗୁଣା ନି କରଲେ ବି। ଆଉ ଇଟା ବି ବାଟି ହେଇଗଲାନ। ଆଉ ସେ ଦିକେ ଖିରିଟା ବି ହଉଛେ, ମଝି ମଝି ଟିକେ ଘାଣ୍ଟୁଥିବେ, ପୁରା ହେନ୍ତା ନି ଛାଡ଼ବେ ଖିରିକେ। ଦେଖୁଥିବେ, କୌଣସି ବି କାମ କଲେ ଗୁଟେ ମାନେ ଧ୍ୟାନଟେ ରଖିଥିବେ। ଆଉ ସିମ୍ ଥି ଅଛେ, ସିମ୍ ନୁ ଟିକେ ହାଇ ଏ, ନି ତ ବାହାରେ ଖୁଲା ଜାଗା ବି ହେ, ବାକି ଧ୍ୟାନ ଦେଇଥିବାର କଥା ଆଉ ଘାଣ୍ଟୁଥିବାର କଥା ମଝି ମଝି ଟିକେ। ଆଉ ଏଇଟାକେ ଟିକେ ବାକି କିସମିସ୍ ନେଇଛେଁ। ଆଉ ଦେଖ, ଏତ୍କିରେ ହେଇଗଲାନ, ମାନେ ଅଣ୍ଟି ଆଇଲାନ ଅଧା ଅଧା ଉଧି। ଆଉ ଟିକେ ମୁଇଁ ଚେକ୍ କରୁଛେଁ ଚାଉଲକେ, ଯେନ୍ କେନ୍ତା ହେଇଛେ। ଆଉ ଇଟା ବି ଅଧା ବିଦ୍ରି ଆଇଲାନ ଚାଉଲଟା, ଦେଖ ମେଲ୍ଟ ହଉଛେ। ବେଲେ ଇ ଅଧା ଅଧି ସିଝି ଯାବା କିନି ଚାଉଲଟା, ବେଲେ ଆମର ଇ ଡ୍ରାଏ ଫ୍ରୁଟ୍ ଇଗୁରାକେ ଦେମା। ଆଉ ଦେଖ, ଗୁରସ୍‌ର କ୍ୱାଣ୍ଟିଟି ଟିକେ କମି ଆଇଲାନ କଢ଼େଇ ଥିକେ। ବେଲେ ଏଖେନ୍ ମୁଇଁ ଯେନ୍ କାଜୁ କୁଜା ରଖିଥିଲି ହେଟାକେ ଦେଇଦେଲି। ଆଉ ଆପଣମାନେ ଚାହିଁଲେ କିନି, ଏଖେନ୍ ତ ଯେନ୍ ଇ କାଜୁ କୁଜା ଦେଲି, ଇଟାକେ ଭାଜିକିରି ବି ଦେଇପାରବେ। ଆଉ ମୁଇଁ ଏଖେନ୍ ଏଥିକେ ଇଲାଇଚି ପାଉଡର ଦେଇଦେଲି। ମାନେ ଯେନ୍ ତେଲ୍ ଚାଉଲ୍ ଆମେ ଭାଜ୍ଲା, ତାର୍ ଆଘେନୁ ଡ୍ରାଏ ଫ୍ରୁଟ୍‌କେ ଭାଜିକିରି ରଖିକିରି ଏତ୍କି ଟାଇମ୍ ଥି ବି ଦେଲେ ହେବା, କିନ୍ତୁ ମୁଇଁ ଏନ୍ତା କଞ୍ଚାଟା ଦଉଛେଁ ନି ଭାଜି। ଆଉ ଇଟା ଦେଖ କେତେ ଅଁଟି ଆଇଲାନ, ବହଲ୍ ହେଇ ଆଇଲାନ। ମଝି ମଝି ଟିକେ ଘାଣ୍ଟୁଥିବେ, ପୁରା ନି ଛାଡ଼ବେ। ଆଉ ଦେଖ, ତରା ତରା ଯେନ୍ ଟିକେ ଟିକେ ଲଟକିଛେ, ହେଟା ମୁଇଁ ଛଡ଼ଉଛେଁ, ମଝି ମଝି ଥି ଛଡ଼େଇଛେଁ। ଆଉ ଡ୍ରାଏ ଫ୍ରୁଟ୍ ଦେଇକିରି ଟିକେ ଭଲ୍ କରି ବଲକାମା, ମାନେ ଟିକେ ଟାଇମ୍ ଜେଗି ଦେମା। ଆଉ ମୁଇଁ ଫେର୍ ଦେଖୁଛେଁ ଇଟା। ଦେଖ, ଏଖେନ୍ ପୁରା ବିଦ୍ରି ଯାଉଛେ, ଏଦେ ପୁରା ଗୁଣା ହେଇଯାଉଛେ ଚାଉଲଟା। ମାନେ ସିଝିଗଲାନ, ପୁରା ଫାଟି ଯାଇଛେ ଚାଉଲଟା, ପୁରା ବଢ଼ିଆ ଭଲ୍ କରି ସିଝି ଯାଇଛେ। ଆଉ ପୁରା ହେଇ ଆଏବାର୍ ପାଖ୍ ପାଖ୍ କିନି ଚିନି ଲଗାମା। ଇଟା ହେଇ ଆଏଲାନ, ଆଉ ସବୁ ଡ୍ରାଏ ଫ୍ରୁଟ୍ ବି ଦେଇକିରି ଭଲ୍ କରି ସିଝିଗଲାନ। ଆଉ ମୁଇଁ ଏଥିକେ ବଡ଼୍ 4 ଚାମଚ ଚିନି ଦଉଛେଁ। ଆପଣ ଯେନ୍ ହିସାବ୍ ଥିକେ ବନାବେ, ହେ ହିସାବ୍ ଥି ଦେବେ, କାଏଁଯେ ଖିରିଟା ଟିକେ ମିଠା ଥିସି, ଯେନ୍ତା ମିଠା ଖାଏସନ୍ ହେ ହିସାବର ବନାବେ। ଆଉ ଇଟା ମୁଇଁ କେଜେ ଗୁରସ୍ ଥିକେ 4 ଚାମଚ ଚିନି ଦେଇଛେଁ ଦେଖ। ଆଉ ଚିନି ଟିକେ ହେଇ ଆଏଲା ପରେ ହିଁ ଦେବେ, ସିଝି ସାରଲା ପରେ, ନାହେଲେ ଆଘୁନୁ ଦେଇଦେଲେ ଚିନିଟା କିନି ଚାଉଲଟା ନି ସିଝେ। ବେଲେ ହେ ହିସାବର ଦେବେ, ହେ ଦେଖିକିରି ଜାନିକିରି। ଆଉ ଇଟା ମୁଇଁ ଏନ୍ତା ଚିନିଟା ତ ଏଖିନି ମିଶିଯିବା ଗରମ ଦୁଧ୍ ବେଲେ ଆଉ ଟିକେ ବେଲେ ହେଲେ ହେଇଯିବା ଇଟା। ଆଉ ଦେଖ କେତେ ବହଲ୍ ହେଇଗଲାନ, ଆଉ ଇଟା ହେଇଗଲାନ। ଆଉ ମୁଇଁ ବେଶୀ ଇଟା କିନି ଥଣ୍ଡା ହେଇଗଲେ କିନି ଫେର୍ ଟିକେ ବହଲ୍ ହେଇଯିବା, ବେଶୀ ଟିକେ ବହଲ୍ ହେଇଯିବା। କାଜୁ ବି ସିଝି ବତରି ଯାଇଛେ ପୁରା। ବେଲେ ମୁଇଁ ଏଖେନ୍ ଗ୍ୟାସ୍ ବନ୍ଦ କରୁଛେଁ। ଆଉ ଇଟା ଥଣ୍ଡା ହେଇକେ ଯେ ଦେବି। ଆଉ ତାର୍ ପରେ ଦେଖମା, ଆଉ ଥଣ୍ଡା ହେବା ବେଲେ ଇଟା ଟିକେ ବହଲ୍ ହେଇଯିବା। ଆଉ ଦେଖ କେନ୍ତା ହେଇଛେ ଯେ, ଚାଉଲ୍ ଗୁରା ବି ଟିକେ ମେଲ୍ଟ ବି ହେଇଛେ ଆଉ ଟିକେ ଟିକେ ଜନା ବି ପଡୁଛେ। ଆଉ ବାକି ଜିନିଷ୍ ମାନେ ବି ବଢ଼ିଆ ସିଝି ଯାଇଛେ, କାଜୁ କୁଜା ସବୁ ଫୁଲି ଯାଇଛେ ଦେଖ ବତରିକିରି। ଆଉ ରେଡି ହେଇଗଲା ଆମର୍ ଖିରି। ଆଉ ବହୁତ ବଢ଼ିଆ ଲାଗ୍ସି, ଆଉ ଆପଣ ଥରେ ଟ୍ରାଏ କରବେ। ଆଉ ନଲିନୀ ମ୍ୟାଡମ୍ ଯେନ୍ ଅଛନ୍, ତାମାନେ ତ ପ୍ରାୟ ହିଁ ଟ୍ରାଏ କରବେ। ତାଙ୍କର୍ ଲାଗି ସେ ତାଙ୍କର୍ ହଜବେଣ୍ଡର ବର୍ଥଡେ ଆସୁଛେ, ତାର୍ ଲାଗି ସେ ଖିରି ରେସିପି ଦେଖବାର୍ ଲାଗି ଚାହିଁଥିଲେ। ବେଲେ ଆପଣମାନେ ଦେଖ।